ଗୁଟେ ଗାଁ ଗୁଟେ ମା ସାଙ୍ଗେ ସମାନ ଏ, ହେନ୍ତା ଗୁଟେ ଗାଁ ମା କଲାପେନ୍ ବିଷୟରେ ଚାଲ ଆମେ ଶୁନମା। ସେ ଗାଁ ଅଲଗା କିଛି ନୁହେଁସେ, ଆମର୍ ଗାଁ କଲାପେନ୍, ମୋର୍ ଗାଁ କଲାପେନ୍। ସେ କଲାପେନ୍ ଗାଁ ଉପରେ କିଛି କବିତା ମାଧ୍ୟମରେ ଚାଲ ଶୁନମା। ସବୁଠାନୁ ବଢ଼ିଆ ମୋର୍ ଜନମ୍ ଭୂଇଁ, ଯାହିଁ ଧରମ୍ କରମ୍ ସାଙ୍ଗେ ଗୀତା ଭାଗବତ ହଏ ପାଠ। ରାଏତ୍ ଦିନ୍ ଯାହିଁ ବହେ ଭକ୍ତିର୍ ଗଙ୍ଗା, ଦେବ୍ ଭୂଇଁ ସେଟା ମୋର୍ ଜନମ୍ ଭୂଇଁ ଗାଁ। ଦେବ୍ ଭୂଇଁ ସେଟା ମୋର୍ ଜନମ୍ ଭୂଇଁ ଗାଁ। ଯାହିଁ ନୀଳକଣ୍ଠ ଜମ୍ବେଶ୍ୱର ସଙ୍ଗେ ଦ୍ୱାରୀ ସମଲେଇ ମା, ଜଗନ୍ନାଥ ହାତେ ମୋର୍ ଜନମ୍ ଭୂଇଁ। ବଢ଼ସି ଯେନ୍ତା ଚିଆଁ ଛୁଆ ମାଇ କୁକରା ଡେନାରେ ଥାଇ। ବିପଦୁ ଆପଦୁ ବଞ୍ଚି ଅଛେ ଦେବ୍ ଭୂଇଁ। ଯେନୁର୍ ମୁନୁଷ୍ ମାନକର୍ ସରଲ ସୁନର ସପା ମନ୍, ଜାନିଥା କଲାପେନ୍ ତାକର୍ ଘର୍। ଯାହିଁ ଜ୍ଞାନୀ ଧ୍ୟାନୀ ଅଭିମାନୀ, ଯାହିଁ ମା ମାଟିର୍ ସେବାକାରୀ। ଦେବ୍ ଭୂଇଁ ସେଟା ମୋର୍ ଜନମ୍ ଭୂଇଁ। ଦେବ୍ ଭୂଇଁ ସେଟା ମୋର୍ ଜନମ୍ ଭୂଇଁ। ସରଗ ସୁନର ଧରମ୍ କେ, ଧରତୀ ସୁନର କରମ୍ କେ, କଲାପେନ୍ ସୁନର ଲାଗେ କଲା କେ, ଯାହାର ମାଟି ପାନି ପବନେ ଗଢ଼ା ହେଇଛେ ମୋର୍ ଜୀବନ୍। ଯେନୁ ଦେଖିଲି ମୁଇଁ ଉଚା ଉଚା ସପନ୍, ଯେନୁ ଖେଲଲି କୁଦଲି ମୁଇଁ, ଯେନୁର୍ ଫଲ୍ ଫୁଲ୍କେ ଖାଇ ବଜର୍ ବାନ୍ ହେଲି, ସେଟା ମୋର୍ ଜନମ୍ ଭୂଇଁ, ସେଟା ମୋର୍ ଜନମ୍ ଭୂଇଁ। ସଂସାର ଜାନେ ବରଗଡ଼କେ ଓଡ଼ିଶାର ଭାତ୍ ହାଁଡ଼ି ବୋଲି, କଲାପେନ୍ ତ ବରଗଡ଼ର ଚାଉଲ୍। ଝାର ବଢ଼ା ଦତା ନଦୀର୍ ପୂରୁବ୍ ଦିଗେ ଅଛେ ମୋର୍ ଗାଁ, ଚାରିପାଲେ ତାର୍ ଶାଗ୍ ଶାଗୁଆ। ଦେବ୍ ଭୂଇଁ ସେଟା ମୋର୍ ଜନମ୍ ଭୂଇଁ ଗାଁ। ଦେବ୍ ଭୂଇଁ ସେଟା ମୋର୍ ଜନମ୍ ଭୂଇଁ ଗାଁ। ମୁରକୁଟି, ବାହ୍ମଣବନ୍ଧ, ମଇସନା, ଚାନ୍ଦଲି କେ କଟା, ବନ୍ଧ କଟା କଲାପାନି ରହିଛେ ସାତଟା। ବନ୍ଧ ତରେ ତରେ ରହିଅଛେ ଆମ୍ ଜାମ୍ ଆର୍ ବରଗଛ୍, ଚପା ଚିନି ଚପା, ଲାଲ୍ ଧୂପ୍ କଇଁ ଫୁଲ୍। ନଏଦ୍ ନଲିଆ ବନ୍ଧ କଟା, କହିଛେ ରେ ମୁଇଁ ଲଟା ବୁଟା, ନିଜର୍ ସୁଖର୍ ଦୁଃଖର୍ ଯେତେ ମନର୍ କଥା। ମହ ଖଣେ ଧାଡ଼ି ବାନ୍ଧି କରି ଅଛେ ମଧୁର ଖଜୁର୍ ଧାଡ଼ି, ମହ ଖଣେ ଯୁଗେ ବୋଲି ଜାନିଥା ତୁଇ। ଗାଁର ପଶ୍ଚିମ୍ ଦିଗେ ଅଛେ ରେ ଗୁଟେ ବଢ଼େ ଖେଲ୍ ପଡ଼ିଆ, ଯବାନ୍ ମାନକର୍ ଦେବୀ ମା ସେ ଖେଲ୍ ପଡ଼ିଆ, ଯବାନ୍ ମାନକର୍ ଦେବୀ ମା ସେ ଖେଲ୍ ପଡ଼ିଆ। ଦେବ୍ ଭୂଇଁ ସେଟା ମୋର୍ ଜନମ୍ ଭୂଇଁ ଗାଁ, ଦେବ୍ ଭୂଇଁ ସେଟା ମୋର୍। ପାପ୍ ଗୁଡ଼ି, କୁମ୍ହାର୍ ତେତେଲ୍, ଅବିହାରୀ, ଘୁନଘୁଟି ପରା, ହରିଜନ ମଝିରେ ତରେ ସହରା ପରା। କୁମ୍ହାର୍ ପରା ଆଗେ ଅଛେ ରେ ମୋର୍ ଜନନୀ ଜନମ୍ ଭୂଇଁ, ଗହତିଆ ଘରେ ଜନ୍ମି ଅଛେଁ ମୁଇଁ। ଧନ୍ୟ ହେଲି ଇ ମାଟି ଜନମି, ଧନ୍ୟ ରେ କଲାପାନିର୍ ଭୂଇଁ, ପର୍ କେ ଭି ନିଜର୍ କଲା ଯେନ୍ ଭୂଇଁ। ପୂରୁବ୍ ପଶ୍ଚିମ୍ ଦିଗ୍ ଦେଖି ପରମ୍ ପବିତର୍ ହେଲା ଆଁଖି, ସେ ଦୁରୁଷ୍ କରେ ନରକୁ ଦେବ୍ ପୁରୁଷ୍, ଗୁପ୍ତେ ଗୁପ୍ତେ ଶିଖାଇଲା କଥା କବିତା ଗଲି ପଡ଼ିଲା। ସେ ମୋର୍ ଜନମ ଭୂଇଁ ହେଲା, ବୋଲେ ଉପେନ୍ଦ୍ର, ସେ ମୋର୍ ଜନମ ଭୂଇଁ ହେଲା, ସେ ମୋର୍ ଜନମ ଭୂଇଁ ହେଲା। ଗହତିଆ ଘରେ ଜନ୍ମି ଅଛେଁ ମୁଇଁ। ଇ ପଦଟା ଗୁଟେ ଅଡ଼ୁଆ ଲାଗୁଥିବା ନା, ଲେକିନ୍ ଇଥିର୍ ଭିତରେ ଗୁଟେ କାହାନୀ ଅଛେ। ଯେତେବେଲେ ଆମର୍ ଇ ଗାଁ ଗହତିଆ ଇ ଗାଁନୁ ରହେବାଟା ଛାଡ଼ି ନେଲେ, ପଲେଇ ଗଲେ, ସେତେବେଲେକେ ହେ ଗହତିଆ ଘରନୁ ଲୋକମାନେ ରହେବାର ଆରମ୍ଭ କଲେ। ଯେନ୍ ମାନକର୍ ଘର୍ ଦ୍ୱାର୍ ନାଇଁ ଥାଇ, ସେମାନେ ସେନୁ ଆଶ୍ରା ହିଁ ପହେଲା ନେଇଥିଲେ। ଯେନ୍ ମାନେ ନୂଆ ନୂଆ ଇ ଜାଗାକେ ଆଇଥିଲେ, ସେମାନକର୍ ଭିତରୁ ମୋର୍ ପରିବାର ବି ଥିଲା। ଆଉ ମୁଇଁ ହେନୁ ହିଁ ଜନମ୍ ହେଇଥିଲି।